ଜୟ ଜଗନ୍ନାଥ ଆଉ ସବକେ ହାଏ। ତ ଗୁଡ୍ ମର୍ଣ୍ଣିଂ। ତ ଚାଲ ଦେଖମା ମୋର୍ ନ୍ୟୁ ବ୍ଲଗ୍। ତ ମୁଇଁ ଇଟା ବାହାରି ଗଲି ବାଲ୍ଟିନ୍ ଧରିକରି ବ୍ରଶ୍ କରବାର୍ ଲାଗି। ତ ଚାଲ ଆଗକେ ଦେଖମା। ଆଉ ଫାଇନାଲି ମୁଇଁ ପହଞ୍ଚି ଆଇଲି ଟାଙ୍କି ନିକେ ଆରାମ ସେ। ଇଟା ଦେଖ। ତ ବ୍ରଶ୍ ଫ୍ରଶ୍ ରେତଲା ପରେ ଇଟା ଦେଖ, ଇହାଦେ ମୁଇଁ ମୁହୁଁ ଧୁଇ ହଉଛେଁ। ଆଉ ଶୀତ୍ ତ ଟିକେ ଟିକେ ଲାଗ୍ସି ବେଙ୍ଗଲୋରରେ, ତ ଆମେ ବେଙ୍ଗଲୋର ନ ହିଁ ଥିସୁଁ। ଆଉ ପୁରା ଫ୍ରେଶ୍ ହେଇଯାଉଛେଁ ଟିକେ, କାଏଁ ଯେ କି କାମ୍ ଯିବାର୍ ଅଛେ। ଶୀତ୍ ଲାଗଲେ ବି କାଁ କରବ? ଆଉ ବାଲ୍କେ ବି ଟିକେ ସେଟିଂ କରିଦଉଛେଁ। ଦେଖ, ଓ ମାଇ ଗଡ୍, ପାଏନ୍ ତ ପୁରା ବହୁତ ଥଣ୍ଡା ଲାଗ୍ସି ବେଙ୍ଗଲୋର ନ। ତ ଚାଲ ଆଗକେ ଦେଖମା। ତ ମୁହୁଁ ମୁହାଁ ଧୁଇଲା ପରେ ମୁଇଁ ଯାଉଛେଁ ଘରର୍ ଲାଗି ପାଏନ୍ ବାଲ୍ଟିନେ ନେଇକରି। ତ ଚାଲ ଆଗକେ ଦେଖମା। ତ ଖେଇ ଖୁଆ କରି ଆମେ ବାହାରି ଗଲୁ ଡ୍ୟୁଟି ଯିବାର୍ ଲାଗି। ଆଉ ଇଟା ଦେଖ ଆମର୍ ଟିମ୍, ଆଉ ରେଡ୍ ସାର୍ଟ ବାଲା ମୁଇଁ ଏ ଗାଇସ୍। ତ ଆମର୍ ବିଲ୍ଡିଂ ଦେଖ, ଆଗକେ ଦିଖୁଛେ ହେଟା। ତ ଚାଲ ଆଗକେ ଦେଖମା। ତ ଡ୍ୟୁଟି ଆଇଲା ପରେ ମିଲିଛେ ଇହାଦେ ଆମର୍ କାମ୍, ହେ କାମ୍କେ ଆମେ ଛାଡ଼ି କରି ଇଟା ପଲେଇ ଆଇଛୁଁ ଆମର୍ ମିସ୍ତ୍ରୀ ଲାଗି। ଇହାଦେ ବେଲ୍ଟ ଜଗା ହଉଛେ, ଟାଇଲ୍ସ ଲାଗବା, ହେଥିର୍ ଲାଗି। ତ ଚାଲ ଆଗକେ ଦେଖମା। ଆମର୍ ମିସ୍ତ୍ରୀ। ତ ଇଟା ଗାଡ଼ିକେ ନଉଛେ ମୁଇଁ ବ୍ୟାକ୍ କରି କରି। ଦେଖ, ଚାଲଲା ଆମର୍ ଗାଡ଼ି ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ। ଉର୍ଲା ଗାଡ଼ି ଦେଖ କେନ୍ତା ପଲଉଛେ 200 କିଆ ଥି ଗାଇସ୍। ତ ଇଟା ମୁଇଁ ପଲେଇ ଆସିଲି ଲିଫ୍ଟ ଟିକେ, ଲିଫ୍ଟ ନ କେତେ ଭିଡ଼ ଦେଖ। ତ ଚାଲ ଉପର ପଠାମା ଗାଡ଼ି। ଇଟା ଇହାଦେ ଫସା ହଉଛେ ତାର୍ ଲକ୍କେ, କଡ଼ିକେ। ଆଉ ଇଟା ଲିଫ୍ଟରେ ଘିଚା ହେସି। ତ ଚାଲ ଆଗକେ। ତ ହେ କାମକେ ଛାଡ଼ିକରି ମିଲିଛେ ଆମକେ କଂକ୍ରିଟ କରବାରଟା, ହେଥିର୍ ଲାଗି ଟାଙ୍କି ନୁ ଇଟା ଘିଚା ହେଇକରି ହାଇଜେକରେ ପାଏନ୍ ଭରା ହଉଛେ। ତ ଚାଲ ଆଗକେ ଦେଖାମା। ତ ଆମେ ପାଏନ୍ ଭରିକରି ସାରଲା, ତାପରେ ଇଟା ଦେଖ ହାଇଜେକ୍ ଗାଡ଼ି ଯାଉଛେ। ତ ଚାଲ ଆଗକେ ଦେଖାମା, ସିମେଣ୍ଟ ଫିମେଣ୍ଟ ଦେବାର ଅଛେ। ତ ଏନ୍ତା ଭିଡିଓରେ ବନିଥ, ତ ଚାଲ ଆଗକେ ଯିମା। ତ ହାଇଜେକରେ ପାଏନ୍ ଭରଲା ପରେ ଇଟା ହାଇଜେକ୍ ଲୋଡିଂ କରୁଛେ ଇହାଦେ ଗିଟି, ତାପରେ ଆମେ ଦେମୁ ସିମେଣ୍ଟ। ତ ଚାଲ ଆଗକେ ଦେଖାମି ତମକେ। ତ ହାଇଜେକ୍ ଗାଡ଼ି ଗିଟି ଲୋଡ କରି କରି ପଲେଇ ଆଇଲା ସିମେଣ୍ଟ ଗୋଡାଉନକେ। ତ ଇଥି ଇହାଦେ ଆମେ ସିମେଣ୍ଟ ଦେମୁ। ତ ଚାଲ ଆଗକେ ଦେଖମା। ତ ଆମେ ଇହାଦେ ଇଟା ଦଉଛୁଁ ହାଇଜେକରେ ସିମେଣ୍ଟ। ତ ଦେଖ, ଏଥି ଛଅ ପାକେଟ୍ ଦେବାର ଅଛେ। ଏଟା ଫେର୍ ଗୁଟେ ଧରଲୁ, ଆଉ ଏଥି ଉଠେଇ କରି ଓ ଦେ ଜାକି ଦେ। ଦେଇଦେଲୁ ଏଟା ସିମେଣ୍ଟ, ଏଟା ଚିରା ହଉଛେ। ତ ଚାଲ ଆଗକେ ଏନ୍ତା ଭିଡିଓରେ ବନିଥ। ତ କଂକ୍ରିଟ ରେଡି ହେଇଗଲାନ, ଇହାଦେ ହେଥିର୍ ଲାଗି ଗାଡ଼ିକେ ଦିଆ ହଉଛେ ତଲକେ। ତ ଚାଲ ଆମେ ଗାଡ଼ିକେ ପଠାମା ତଲକେ। ହେଟା ହେଲା ହାଇଜେକ୍ ଆମର୍ ରେଡି ଅଛେ, ଏଟା ଲିଫ୍ଟରେ ଡାଉନ କରା ହଉଛେ। ତ ଚାଲ, ଅପରେଟର ସାହେବ ଅଛନ୍, ମୋର୍ ଭାଇ ଗୁଟେ ଚଲଉଛେ ଲିଫ୍ଟ। ଏଟା ଠେଲା ଗାଡ଼ି ଗଲା ତଲକେ, ତଲେ ଅଛେ ଜଣେ ମୋର୍ ଭାଇ ଗୁଟେ। ଆରେ ଗାଡ଼ିକେ ଲହପି ଦେଲା, ଆଉ ଏଟା ହେଇଗଲା ଡାଉନ। ଆଉ ଏଟା ଗାଡ଼ିରେ ହେଇଗଲାନ ଲୋଡିଂ କଂକ୍ରିଟ, ଆଉ ଆସୁଛେ ଉପରକେ। ତ ଚାଲ ଦେଖମା, ଆମକେ ଗାଡ଼ିକେ ଘିଚବାର ଅଛେ, ହେଥିର୍ ଲାଗି ଆମେ ଇନ ଠିଆ ହେଇଛୁଁ, ଗାଡ଼ିର ୱେଟ୍ କରୁଛୁଁ। ତ କଂକ୍ରିଟ ଉପରକେ ଆଇଲା ପରେ ଏଟା ମାଲକେ କରା ହଉଛେ ଅନଲୋଡିଂ। ଦେଖ, ରଫାଥି କେନ୍ତା ଫିକି ଦଉଛେ ମୁଇଁ। ଏଟାକେ ତରା ତରାକେ ପୁରା ଆମକୁ ପାଟି କରି ଫିନିସିଂ କରବାର ଅଛେ, ତାକି ପାଏନ୍ ନି ରହବା ତରା ତରାଥି। ଚାଲ ଆଗକେ ଭିଡିଓରେ ବନିଥ। ତ ହେ ତଲର୍ କାମ ସାରିକରି ଆମେ ପଲେଇ ଆଇଲୁ ଉପରେ। ଆଉ ଏଇଟା ଉପରେ ଅଛେ ପୁରା ଟପରେ। ଦୁସରା ଗାଡ଼ିକେ ଗାଡ଼ିଟା ସିଫ୍ଟ କରା ହଉଛେ ମାଲ, କାଏଁଯେ କି ଆଡ଼େ ବି ପ୍ୟାକିଂ କରବାର ଅଛେ। ଏଟା ମୋର୍ ଭାଇ ଗାଡ଼ିକେ ଟିକେ ଭଲସେ ଲଗେଇ ଦଉଛେ। ଆଉ ମୌସମ ଦେଖ, ପଛଆଡ଼େ ଭିଉ ଦେଖ। ତ ମୁଇଁ ତମକେ ଟାଇମ୍ ଦେଖଉଛେଁ, କାଏଁଯେ କି ଆମେ 1 ବଜେ ଖାନା ଖାଇ ଯାଏସୁଁ, ଲେକିନ୍ ଲେଟ୍ ହେଇଗଲା ଯେ ଏଇଟା ଆମେ ଆନଛୁ ଲସ୍ସି, ମିଠା ମୁଠି କରିକରି ଏଇଟା ସବେ ଖାଏମୁ ବୋଲି। ତ ଏଇଟା ଦେଖ, ଆମେ ଖାଉଛୁଁ ଲଡ୍ଡୁ ଆଉ ଲସ୍ସି। ତ ଆମର୍ କ୍ୟାମେରାମ୍ୟାନ କହେସନ୍ ମତେ କି ଟିକେ ଲସ୍ସିକେ ଟିକେ ଦେଖେଇ ଦିଅ, ତ ମୁଇଁ ଦେଖେଇ ବି ଦେସି ଗାଇସ୍। ତ ଆମର୍ ହେଇଗଲା ଛୁଟି, ହେଥିର୍ ଲାଗି ମୁଇଁ କହେସି ସବକେ ଜୟ ହିନ୍ଦ। ତ ଚାଲ ଯିମା, ତ ଫେର୍ କାଲ୍ ନେଇକରି ଆଏମା ତମର୍ ଲାଗି ନୂଆ ବ୍ଲଗ୍।